ଏ ଗାଡ଼ି ଚାଲ, ଚାଲ, ସ୍ପିଡରେ ଚାଲ ବୋଲଛନ୍, ଏନ୍ତା କରୁଛନ୍ କି ଚପଲଟା ଆଗକେ ପଲେଇ ଗଲା। ତୁଇ ବାଟା କମ୍ପାନୀର, ତୁଇ ମୋର୍ ନୁ ଠାଣି କରୁଛୁ, ଶଲା ମୋର୍ ଗୁଡ଼େ ଲାଗ ବୋଲଛନ୍। ଏନ୍ତା କରିକରି ମୁନୁଷଟା 11:30 ବଜେ ରାତିର୍ ଚପଲ ପଲେଇଛେ ଆଗକେ ଯେ ପିଲାନେ ଯେତ୍କି ମୋର୍ ଗୋଡ଼କେ ବୋଲି ବୋଲି ସକାଲର 6 ବଜେ ନେଇଛନ୍। ଇ ମୁନୁଷଟା ହେତ୍କି ବତିଆ ନିଶା ଥି ହେତ୍କି ଗୁନ୍ଦଲେଇ ହେବାର ଲୋକ୍, ଆଜ୍ ମତେ ବୋଲୁଛନ୍, ପି କରି କାଣା କାଣା କରୁଛେ। ଠିକ୍ ହେ, ଭାଷଣ ବେଗକେ ସୁନ୍ଦର ଦିଶସି, ପିନ୍ଧିଥିବେ ଯଦି ମାଲି, ଓ ଏନ୍ତା ସଭାକେ ସୁନ୍ଦର ଲାଗବା, ଯଦି ଗର୍ଜୁଥିବା ତାଲି, ଯଦି ଗର୍ଜୁଥିବା ତାଲି। ଛୋଟିଆ ଜିନିଷ ଥି ବି ବଢ଼ିଆ କବିତା ହେସି। ଯେହେତୁ ଚପଲର କଥା ହେଲା, ମୁଇଁ ଗୁଟେ ଠାନେ ଦେଖଲି ଯେ 4000 ଟଙ୍କାର ବୁଟ୍ଟେ ଜଣେ ପିନ୍ଧିଛନ୍ ଆଉ 60 ଟଙ୍କାର ମୁଜା ପିନ୍ଧିଛନ୍, ଆଉ ଘରକେ ଗଲେ ବେଲକେ ବଠେ 4000 ଟଙ୍କାର ବୁଟ୍କେ ଥୁଇନେଲେ ଆଉ 60 ଟଙ୍କିଆ ମୁଜା ପିନ୍ଧିକରି ଘରକେ ଢୁକଲେ। ବଏଲେ, ଇ ତ କିଏ ବଡ଼ ହେଲା ହୋ? ମତେ ବୋଲୁଛନ୍, ଗୁରୁ ବୋଲୁଛନ୍। ଠିକ୍ ହେ, ମୁଇଁ ଗୁରୁ ହେଲେ ବି ଗୁରୁନୁ ବି ଶିଷ୍ୟ ବଢ଼ି ଯାସି। ଗୁଟେ ଜୋରଦାର ତାଲିଟେ ଦଉନ୍ ପ୍ରସାଦ ବାବୁ ଲାଗି। ମୁଇଁ ବଡ଼, ମୁଇଁ ବଡ଼ ବୋଲି ବୁଟ୍ ମୁଜା ଦୁହେ ହେଲେ ଗାଲି। ମୁଇଁ ବଡ଼, ମୁଇଁ ବଡ଼ ବୋଲି ବୁଟ୍ ମୁଜା ଦୁହେ ହେଲେ ଗାଲି। ବୁଟ୍ ବଏଲା, ତୋର୍ ଠାନୁ ମୁଇଁ କେତନି କେତେ ଦାମ, ତୋର୍ ଠାନୁ ତ ଏତକା ଇହାଦେ ଦେଖେଇ ନଉଛେ କାମ। ଥୁକ୍ ଖେଖାର କଟା ଝଟା ଯେନୁ ପଡ଼ିଥଉ ଯାହା, ମୁଇଁ ଯଦି ସାଙ୍ଗେ ଥିମି, ଅଚିନ୍ତା ପଡ଼ସି ପାହା। ମତେ ମାରିଥିବାର ଲୋକଟାକ ଖାଣିଥି ଯାସି ଚାଲି, ହେଥିର୍ ଲାଗି ତ କହୁଛେଁ ରେ ମୁଜା, ମୁଇଁ ତୋର୍ ଠାନୁ ବଡ଼ ବୋଲି, ମୁଇଁ ତୋର୍ ଠାନୁ ବଡ଼ ବୋଲି, ମୁଇଁ ତୋର୍ ଠାନୁ ବଡ଼ ବୋଲି। ମୁଲକି ହସି ମେଲା ମୁଜା, ମୁଲକି ହସି ମେଲା ମୁଜା, କହେଲା ରେ ବୁଟ୍ ଶୁନ୍, ତୋର୍ ଠାନୁ ତ ଏତକା ଇହାଦେ ମୋର୍ ଠାନେ ଅଛେ ଗୁନ୍, ମୋର୍ ଠାନେ ଅଛେ ଗୁନ୍। ମାନୁଛେଁ ରେ ଭାଇ, ମାନୁଛେଁ ରେ ଭାଇ, ତୋର୍ ଠାନୁ ମୋର୍ ଦାମଟା ଅଛେ କମ୍। ହେଲେ କହ ତ, ଘର ଭିତରକେ ଢୁକି ପାରବାର ଅଛେ କା ତୋର୍ ଦମ୍, ଅଛେ କା ତୋର୍ ଦମ୍, ଅଛେ କା ତୋର୍ ଦମ୍? ମୁଇଁ ବଡ଼, ମୁଇଁ ବଡ଼ ବୋଲି ଟିଙ୍ଗାଲି ମାରୁଛୁ ନ ଖାଲି। ମତେ ମାରିଥିଲା ଘର ବାହାର ସବୁନୁ ସଭେ ଆସନ୍ ଚାଲି। ବୁଟ୍ ବଏଲା ସୋର୍ କରୁଛୁ, ବୁଟ୍ ବଏଲା ସୋର୍ କରୁଛୁ, ସରଫ ଥି ତତେ କାସନ୍, ରେଥି, ରେଥି, ଚିପି, ଚିପି, ଗୁଲଗୁଲା କରି ମାରସନ୍। ମତେ ଆନସନ୍ ପୁଛି କରି ପଲିସ ଦେସନ୍ ମାରି, ଚିକ୍ ଚିକ୍ କରସି ଗୁଣ୍ଡ ଲାଗଲେ ଦେସନ୍ ଜାରି। ପହେଲା ଥିସୁ ଡବା ଥି ତୁଇ ଚେପନା ଭିତରେ ମୁଜା, ହେଲେ ଏସିର ଘରେ କାଚର ଭିତରେ ମୁଇଁ ମାରୁଥିସି ମଜା, ମୁଇଁ ମାରୁଥିସି ମଜା। ଶୁନଲା ରୁମାଲ କହେଲା ରେ ଦୁହେ ବନ୍ଦ କର ତୁମର ଗାଲି। ସେନୁ ଆଏଲା ରୁମାଲ ଆଜ୍ଞା। ଶୁନଲା ରୁମାଲ କହେଲା ରେ ଦୁହେ ବନ୍ଦ କର ତୁମର ଗାଲି, ସୋର କର ତ ମନ୍ଦିର ଭିତରକେ ପାରବ କେ ଦୁହେ ଚାଲି, ପାରବ କେ ଦୁହେ ଚାଲି, ପାରବ କେ ଦୁହେ ଚାଲି? ମୁଇଁ ବଡ଼ ବୋଲି କହେଲେ ଚଲବା, ରହୁଛେ ଲାଡ଼େ ଗେଲେ, କେନ୍ତା ବଏଲେ ଘାଏକେ ଛଲକେ ବାହାରି କରି, ମୁଇଁ ଘେସରୁଥିସି ଗାଲେ, ମୁଇଁ ଘେସରୁଥିସି ଗାଲେ, ମୁଇଁ ଘେସରୁଥିସି ଗାଲେ। ତୁମର ଠାନୁ ଏତକା ମତେ ସଉକ କରସନ୍ ଜହ, ତୁମର ଠାନୁ ଏତକା ମତେ ସଉକ କରସନ୍ ଜହ, ପାଉଡର ଆଉ ଅତର ଥି ମୁଇଁ ବାସୁଥିସି ମହ ମହ, ମୁଇଁ ବାସୁଥିସି ମହ ମହ। ଶୁନଲା ଟୁପି କହେଲା ରୁମାଲ, ଥେଇ ଦେ ରେ ତୋର କଥା। ସେନୁ ଟୁପି ଆଏଲା। ଶୁନଲା ଟୁପି କହେଲା ରୁମାଲ, ଥେଇ ଦେ ରେ ତୋର କଥା। ସିଂହ ନୁ ଚିପ୍ରା ଥି ତ ହେଇ ଯାଉଥିସୁ ଅଥା, ହେଇ ଯାଉଥିସୁ ଅଥା, ଅତି କାଳ ଡିଙ୍ଗ ମାରୁଛୁ। ମୁଇଁ ବଡ଼ ବୋଲି କହେଲେ ଚଲବା, କେନ୍ତା ବଏଲେ ଲୁକର ନା ଭୁଲେଇ କରି ମୁଇଁ କରୁଥିସି ପାଲା। ଲୋକ୍ କହୁଥିସନ୍ ସାହାଦେ ଯାଉଛେ ଅମକା ଟୁପି ବାଲା, ଅମକା ଟୁପି ବାଲା। ଚାର୍ ଖୁଟିଆ ରୁମାଲ ରେ ତୁଇ ତତେ ଧରିଥିଲେ ଭଟକି, 20 ଖୁଟିଆ ହେଇକରି ତ କେତେବେଲୁ ଯାଉ ଲଟକି। ଯେତେ ଦାମ ତୁମେ ହ ବୁଟ୍ ମୁଜା, ଯେତେ ଦାମ ତୁମେ ହ ବୁଟ୍ ମୁଜା, ତୁମର ଠାନ୍ତା ଗୁଡ଼େ ଶସ୍ତା ସୁନ୍ଦର ମଜବୁତ ମୁଇଁ। ମୋର୍ ଜାଗାଟା ମୁଣେ, ମୋର୍ ଜାଗାଟା ମୁଣେ, ମୋର୍ ଜାଗାଟା ମୁଣେ। ସବୁ ସୁନୁଥିଲେ କପଟା ଧୁତି, ଧ୍ୟାନ ଦେବେ ଆଜ୍ଞା, ସବୁ ସୁନୁଥିଲେ କପଟା ଧୁତି, ଉତ୍ତର ଦେଲେ ତେହର, ମୁଇଁ ମୁଇଁ ବୋଲି କହୁଛ ରେ କେତେ ତୁମେ କଲିର ଭିତରୁ ବାହାର। ଘରେ ଛନେ କର ଛୁଆ ପୁତା ତୁମେ କେତେ ମାରୁଛ ରେ ଡିଙ୍ଗ, ମୁର୍ରି ହେଇ ତାଲି ମାରୁଛ, ତୁମର ମୁଣେ ନେଇ ନ ସିଂ, ତୁମର ମୁଣେ ନେଇ ନ ସିଂ। ଇଜତ ମହତ ସବୁ ଢାପସୁଁ, ଇଜତ ମହତ ସବୁ ଢାପସୁଁ। ଆମେ ଯେନୁ ଥିସୁଁ ଦୁହେ, ଆମେ ନେଇ ଥିଲେ ତମକୁ ମାନକୁ ନେଇ ପଚରର ରେ କିହେ। ଆମର୍ ସାଙ୍ଗେ ଥିଲେ ତମକୁ ମାନକୁ କହୁଥିସନ୍ ମୋର୍ ମୋର୍, ମରିଗଲା ପରେ ଆମର୍ ଛଡ଼ା ତମକୁ ନେ କରନ୍ ସୋର୍, ତମକୁ ନେ କରନ୍ ସୋର୍, ତମକୁ ନେ କରନ୍ ସୋର୍। କିଏ ଟୁପିଟେ, କି ରୁମାଲଟେ, କି ଗେଞ୍ଜିଟେ, କି ଚଡ଼ିଟେ ମୁର୍ଦାର ଉପରେ ଢାପିକରି ନେଇ ପାରବା? ଧୁତି କି କପଟାଟେ ଢାପିକରି ନେସନ୍। ମା ବୁଆ ଲେଖେ ଆମେ ହିଁ ଅଛୁଁ, ତୁମେ ତ ଆମର୍ ଛୁଆ। ଗେଞ୍ଜି, ଚଡ଼ି, ରୁମାଲ, ମୁଜା, ବୁଟ ଚପଲ ଅଛ ଯାହା, ବଡ଼ ଲୁକ୍କୁ ଆବରି ଥିବ ଯେ ତୁମର ବଡ଼ ଭାବ ମାଏନ୍, ଯେନ୍କେ ଗଲେ ଯେନୁ ଥିଲେ ତମକୁ କହୁଥିବେ ଧେନ୍ ଧେନ୍, କହୁଥିବେ ଧେନ୍ ଧେନ୍। ଧୁତିର୍ ଲେଖେ ଘରର୍ ମୁରବୀ, ଧ୍ୟାନ ଦେବେ ଆଜ୍ଞା, ଧୁତିର୍ ଲେଖେ ଘରର୍ ମୁରବୀ, ସମକୁ ବଏଲେ ମୋର୍, କେଭେ ନେ ଛିଡ଼େ କେନ୍ସି ଠାନେ, ଭାବ ପିରିତିର୍ ଡୋର୍, ଭାବ ପିରିତିର୍ ଡୋର୍, ଭାବ ପିରିତିର୍ ଡୋର୍। କପଟା ଧୁତି ଫାଟଲେ ଯେନ୍ତା, ଭାଇ, କପଟା ଧୁତି ଫାଟଲେ ଯେନ୍ତା, ଇଜତ ଯାଏସି ଚାଲି, ମା ବୁଆ କଲେ ପକ୍ଷାପାତର, ଘର ମିଶି ଯାଏସି ଧୁଲି, ଘର ମିଶି ଯାଏସି ଧୁଲି, ଘର ମିଶି ଯାଏସି ଧୁଲି, ଘର ମିଶି ଯାଏସି ଧୁଲି। ଧନ୍ୟବାଦ ଦେବେନ୍ଦ୍ର ସାହୁ। ଗୁଟେ ରାଉଣ୍ଡ ଏନ୍ତା ଛୋଟ ଛୋଟ ରାଉଣ୍ଡଟେ ପହଲା ପଲେଇନୁ, ଡବଲ ରାଉଣ୍ଡକେ ଆପଣମାନଙ୍କର ସାମ୍ନାକେ ପୁରା ହାସ୍ୟ ଆନମା। ଏତ୍କିଥି ରହୁଛେ ମୁଇଁ ଦେବେନ୍ଦ୍ର ସାହୁ। ଧନ୍ୟବାଦ।